ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଡିଜେ ଉଦୟ ସାହୁ। ଆଜି FL Studio ମୋବାଇଲରେ ସଙ୍ଗ୍ କେନ୍ତା ଏଡ୍ କର୍ମା ଯେ ଶିଖାମି। ମିକ୍ସିଂ କରବାର୍ ଲାଗି ସଙ୍ଗ୍ଟେ ତ ନିହାତି ଦରକାର। ତାର ଯୋଉ ଆମେ FL Studio ଆମର୍ PC ର ଥି FL Studio mobile ଚଲାମା, ଆର୍ ସେନୁ ଦେଖାମି। ପହଲା FL Studio mobile add କରୁ। ଆସିଗଲା ଆମର FL Studio mobile. New project ନେମା, ଏମ୍ପ୍ଟି ପ୍ରୋଜେକ୍ଟ ନେମା। ଫାର୍ଷ୍ଟ ସଙ୍ଗ୍ଟେ ଏଡ୍ କର୍ମା। ପ୍ଲସ୍ ଚିହ୍ନ ନେ କ୍ଲିକ୍ କରବ ପହଲା। ଅଡିଓ କ୍ଲିପ୍ ନେ କ୍ଲିକ୍ କରବ। ମାଇ ଫାଇଲ୍ ନିକେ ଏଡ୍ କଲେ ବି ହେବା, ଆରୁ ଭିତରୁ ନିକେ ଡ୍ରାଗ୍ କଲେ ବି ହେବା। ଆମର୍ କମ୍ପ୍ୟୁଟର ମାନକୁ ତ ଡାଇରେକ୍ଟ ହେଇଯିବା। ଦେଖି ଦିଅ କେନ୍ତା ହେବା ଯେ। ଫାଇଲ୍ କେ ଯାଇକରି ଡାଇରେକ୍ଟ, ଡାଇରେକ୍ଟ। ଅଡିଓ ପଲେଇ ଆଇଲା। ମାଇ ଫାଇଲ୍ କେ ଯାଇକରି ଚେକ୍ କରିଦଉଁ। ଆଜ୍ଞା ନମସ୍କାର। ସଙ୍ଗ ପଲେଇ ଆଇଲା। ପହଲା ସଙ୍ଗର BPM କେତେ ଅଛି ଚେକ୍ କର୍ମା। ସେଥିଲାଗି ଭର୍ଚୁଆଲ DJ on କରମା। ଭର୍ଚୁଆଲ DJ open ହେଇଗଲା। ମୋବାଇଲରେ ୟୁଜ୍ କରବାର୍ ଲାଗି ବହୁତଟେ ମୋର୍ DJ player ମାନେ ଅଛେ, ଯେନ୍ଥିରେ କି BPM ଜାନି ପାରବ। ପ୍ଲେ ଷ୍ଟୋର ନେ ସର୍ଚ୍ଚ କରିଦେବ BPM, ସଙ୍ଗ BPM ଲେଖିକି ଗଲେ ପଲେଇ ଆସ୍ବା। BPM ଜାନବାର୍ ଅଛେ ସଙ୍ଗର କେତେ ବିଟ୍ ପର୍ ମିନିଟ୍ ଆମର ଯେନ୍ ଅଛେ, କେତେରେ ଅଛେ ସେଟା ଦେଖବାର୍ ଅଛେ। ବୋଇଲେ, ଡାଉନଲୋଡ୍ କରବା ପଡ଼ବା ପ୍ଲେ ଷ୍ଟୋର ନୁ ମୋବାଇଲରେ ୟୁଜ୍ କରବାର୍ ଲାଗି। କମ୍ପ୍ୟୁଟରରେ ଆମର ଭର୍ଚୁଆଲ DJ ରେ ଏକା ହେଇଯାଏ। ଦେଖୁନ୍, ଆମର ସଙ୍ଗଟା କେତେ BPM। 75 ଦେଖଉଛେ, ମାନେ ଇଟା ଡବଲ କଲେ ବି, ଡବଲ କଲେ ଯେନ୍ଟା ପରଫେକ୍ଟ BPM ଟା ପରଫେକ୍ଟ ହେବା ଦରକାର। ବିଟ୍ ଇଣ୍ଟୁ 2 କରିଦେଲେ ଜଣା ପଡ଼ିଯିବା। ଇ ସଙ୍ଗର BPM ଟା ମୋର୍ ଅଛେ 150, 150 ଅଛେ। କପି କରିନେମା BPM ଟା। ଯଦି ଆମର୍ FL Studio ରେ ପେଷ୍ଟ କରିଦେଇଥାଁ, ମୋବାଇଲରେ ମାନେ ଆମକୁ ସେଟ୍ କରବାକେ ପଡ଼ବା। 150 ଅଛେ। କମ୍ପ୍ୟୁଟରରେ ହେଲେ ଡାଇରେକ୍ଟ ପେଷ୍ଟ କରିଦେଇଥାଁ, ମୋବାଇଲରେ ଆମକୁ ମ୍ୟାନୁଆଲି କରବାର୍ ପଡ଼ବା। FL Studio ମୋବାଇଲରେ ଟେମ୍ପୋ ଆମର୍ ସେଟ୍ କରୁଁ। 150 ଥିଲେ 150। ସଙ୍ଗର ଭଲ୍ୟୁମ୍ ଟିକେ କମ୍ କରିଦେମା। ଆଜ୍ଞା ନମସ୍କାର, ଝାରସୁଗୁଡ଼ାର ପ୍ରଡକ୍ସନରେ। BPM set କଲା ପରେ ଆମ ସଙ୍ଗର ଷ୍ଟାର୍ଟିଂ ପଏଣ୍ଟ କେନ୍ଟା ଯେ ଟିକେ ଭଲ୍ କରି ଧ୍ୟାନ ସେ ଦେଖବାର୍ ପଡ଼ବା। ଏଥିର୍ ଲାଗି ତ ଫାର୍ଷ୍ଟ ତମକୁ ସଙ୍ଗର ବ୍ୟାକଗ୍ରାଉଣ୍ଡ ମାନେ ବାସ୍ ଫାସ୍ ଯେତେ ଅଛେ ସବୁ ରିମୁଭ୍ କରବାର୍ ପଡ଼ବା। ନେକ୍ସଟ ଭିଡିଓରେ ମୁଇଁ ବତାମି କେନ୍ତା କରି ଗୁଟେ ସଙ୍ଗର ଆମେ ବାସ୍ ରିମୁଭ୍ କର୍ମା, ମାନେ ବ୍ୟାକଗ୍ରାଉଣ୍ଡ ରିମୁଭ୍ କର୍ମା। ଇ ସଙ୍ଗରେ ଖାଲି ମୁଇଁ ସଙ୍ଗ ଆଡ୍ କରବାରଟା ବତାମି। ବହୁତଟେ ପିଲା ରିକ୍ୱେଷ୍ଟ କରିଥିଲେ, ସଙ୍ଗ କେନ୍ତା ଆଡ୍ କରସନ୍ ଦା କହ ବୋଲି। ମୋବାଇଲରେ ବି ମ୍ୟାନୁଆଲି ଆଡ୍ କରି ପାରବ। ମାଇ ଫାଇଲ୍ ନିକେ ଆମର ଫୋଲ୍ଡର ଆଡେ ଯଦି ଟ୍ରାନ୍ସଫର କରବ ବୋଇଲେ ବି ହେବା। ମାଇ ଫାଇଲ୍ ନିକେ FL Studio mobile ନୁ ଯାଇକରି ଆମର ମାଇ ଫାଇଲ୍ ନିକେ ଯାଇକରି ତମେ ମାଇ ସାମ୍ପଲ୍ ନେ ସଙ୍ଗ ଆନି ପକାଲେ ବି ଚଲବା। ଆଉ ଏଇ କମ୍ପ୍ୟୁଟରରେ ଡାଇରେକ୍ଟ। ତ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ଭିଡିଓ ଥି, ବତାମି ମୁଇଁ ସେନେ ସଙ୍ଗର ବ୍ୟାକଗ୍ରାଉଣ୍ଡ କେନ୍ତା କରି ରିମୁଭ୍ କର୍ମା, ଆମ ବାସ୍ କେନ୍ତା ରିମୁଭ୍ କର୍ମା। FL Studio ମୋବାଇଲର ଆଉ ବି ବହୁତ ଭିଡିଓ ଆଇବା। ଷ୍ଟେ ଟ୍ୟୁନ୍। ରହିଲି, bye bye, love you all.